ବୋଇଲେ, ହଁ, ହଁ, ହଁ। ସେଟା ମେଠା ଥିଲା ପାଟିଥି କଲି। ହଁ, ବଡ଼େ ବଡ଼େ ମେଠା ଧରିଛ। ହଁ। ଏ ପିଲେ, ଆର୍ ଆମକୁ ମାନିଲେ କେନ୍ତା କରବୁ? ହଁ? ହଁ, ଏଇଟା ମାଝି ମୁହାଁ ପାଟି କହିଲା। କାଁ କରବା ବାବୁ? ଏ ବୋ! ହଁ। କଥା ହେତେ। କାଁ ଅଛେ? ଆଚାର୍ଯ୍ୟ ସହମିଛନ୍ତି। ହଁ। ପଦ ଛେଦନ୍ତି ପଣ୍ଡିତା। ପଣ୍ଡିତା। ହଁ। ସ୍ତ୍ରୀ ଓ ମଧୁର ମିଶନ୍ତି। ହଁ। ନିକୃଷ୍ଟ ମିତରେ ତର୍ଜମା। ବାସ୍, ବାସ୍, ବାସ୍। ହଁ? ହଁ, ହଁ, ବୋ। ହଁ। ଇନ କେତେ ପ୍ରକାର ଲୋକ ଅଛନ୍ ଜାନିଛ? ହଁ। ହଁ? ନାଇଁ ଜାନି, ନାଇଁ ଜାନି। ଚାର ପ୍ରକାର ଅଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ? ହଁ। ଆଚାର୍ଯ୍ୟ ମାନେ ଅଛନ୍। ହଁ, ହଁ। ହଁ? ହଁ। ପଣ୍ଡିତ ଜନ ମାନେ ବି ଅଛନ୍। ହଁ, ହଁ, ହଁ। ମା ଭଉଣୀ ମାନେ ଅଛନ୍। ହଁ, ହଁ। ଆର୍ ଇତର ଲୋକମାନେ ଅଛନ୍ ବାବୁ। ଆଚ୍ଛା, ଆଚ୍ଛା। ଇତର। ହଁ, ହଁ, ହଁ। ଇତର ଲୋକ। ହଁ, ହଁ, ହଁ। ହଁ? ହଁ। ଆଚାର୍ଯ୍ୟ ଭାଇମାନେ ଯେନ୍ତା ଦେଖସନ୍, ହଁ। କେନ୍ତା ଗାଉଛ, କେନ୍ତା ବଜଉଛ ଆର୍ କେନ୍ତା ନାଚୁଛ ଯେ ସେ ଇତର ଲୋକମାନେ ଜାନସନ୍। ଜାନସନ୍। ହଁ, ହଁ, ହଁ। ପଣ୍ଡିତ ଜନ ମାନେ ବାବୁ। ହଁ। ପଣ୍ଡିତ ଜନ ମାନେ ଦେଖସନ୍। ହଁ। କେନ୍ତା ଗାଉଛ, ତମର ପୂର୍ଣ୍ଣଛେଦ କେନ୍ତା ଅଛେ? ହଁ। ହଁ? ଆର୍ ବାହା କେନ୍ତା ବଜଉଛେ? କେନ୍ତା ବଜଉଛେ? ହଁ। ସେଟା ପଣ୍ଡିତ ଜନ ମାନେ ଦେଖସନ୍। ଦେଖସନ୍। ଆଚ୍ଛା, ଆଚ୍ଛା। ଆର୍ ମା ଭଉଣୀ ମାନେ ବାବୁ। ହଁ। କାଣା ଦେଖସନ୍ ଜାନିଛ? କାଣା ଦେଖସନ୍? କେନ୍ତା ନାଚୁଛେ, ତମର ଘୁଙ୍ଗୁର କେନ୍ତା ବାଜୁଛେ? ଆଚ୍ଛା, ଆଚ୍ଛା। ହଁ? ହଁ। ସେଟା ମା ଭଉଣୀ ମାନେ ଦେଖସନ୍। ହଁ। ହଁ? ସେମାନେ ଯୋଉ ଗାନା କେତେ ଏନେ ବୁଝୁବା। ହଁ। ଆର୍ ଇତର ଲୋକମାନେ ବାବୁ। ହଁ। କେତେ ଲୋକ ଖେଚଡ଼ିଆଟା ଥିସନ୍। ହଁ। ଜଲଦି ଜଲଦି ବାହାର ହୋ। ହଁ। ହେଟା କାଣା କରୁଛ ହୋ? କଥାବାର୍ତ୍ତା କାଣା କରୁଛ ବୋଲୁଛନ୍। ଇଟା ବି କହେସନ୍। ହଁ। ଇତର ଲୋକ। ହଁ, ଇତର ଲୋକ। ହଁ? ହଁ, ହଁ, କେନ୍ଦୁପଦା କେନେ ବିକସା ଯେ? ହଁ ବୋ! ହଁ। ବୋଇଲେ, ହଁ। ଇ ଚାରି ଲୋକକେ ବାବୁ, ହଁ। କେନ୍ତା କରି, ହଁ, ଆମେ ତାଙ୍କର ମନଟାକେ ଶାନ୍ତି କର୍ମା। ମନ ମୁହିମା। ମନକେ ମୁହିମା। ହଁ, ହଁ। ଆର୍ ଇଟା ଦେଖ ତ, ମୁନୁଷ ମୁଣେ ପଏସା କିନି। ହଏ, ହଏ, ହଏ। ହଁ? ହଁ। ଇ ସମକର ଏକତା ହେଲେ ଯାକ ଆମେ ଆମକୁ ଦୁଇ ପଏସା ଦେବେ। ଆଚ୍ଛା, ଆଚ୍ଛା। ହଁ, ହଁ। ହଁ। ହଁ? ହଁ। ମା, ମା ବୋଲି କେତେ ମୁଇଁ ଡାକିବି। ମା ତ ଶୁଣିଲା ନାହିଁ। ମା ମାଟି ଦିନେ ମିଶି ତ ଯିବା ଗୋ, ମା କେ ପାଇଲା କାହିଁ। ମା ବଲବା ହଁ, ହଁ। ଜିନିଷଟେ ବାବୁ, ହଁ। ଗୁଟେ। ଆଚ୍ଛା, ଆଚ୍ଛା। ନାଇଁ ସେ, ହଁ। ଯାର ମା ନାଇଁ। ତାର ନାଁ ନାଇଁ। ହଁ? ହଏ, ହଏ। ମା ହେଲେ ତ ବୁଆଟେ ହେବା। ହଏ, ହଏ। ମା ଯାର ଯଦି ବୁଆ ଆଘ ପହେଲା ନମ୍ବର ଆମେ ମା ଗୁଟେକେ ଦେଖି ଯାଏସୁଁ ବାବୁ ଗୁଟେ ଘରକେ। ହଁ, ହଁ, ହଁ। ହଁ? ହଁ, ହଁ। ମାଟେ ଠିକ୍ କଲେ, ହଁ। ତାରପରେ ଯାଇ ବୁଆଟେ ହେଇପାରସି। ବାସ୍, ବାସ୍। ନାଇଲେ ନାଇଁ ହେଇପାରେ। ନାଇଁ ହେଇପାରେ। ମଙ୍ଗଳକାରିଣୀ ବରଦାୟିନୀ ଗୋ। ଜୟ ଜୟ କର ସାରି। ଆଞ୍ଚଲେ ରହିଲ ଆଞ୍ଚଲିକା ଦେବୀ, କର୍ମିକ କର୍ମଦାୟିନୀ। ଭାଦ୍ରବ ମାସର ଶୁକ୍ଲ ଏକାଦଶୀ। ଦିନେ ପାଉ ମାଗୋ ପୂଜା। ନିଧନୀକେ ଧନ, ନିଧନୀକେ ଜନ, ଦେଇ ଉଡ଼ାଉଛୁ ଧ୍ୱଜା। ସତୀ ମହାସତୀ ଜ୍ଞାନୀ ସତୀ ଦାତ୍ରୀ। ସତୀ ମହାସତୀ ଜ୍ଞାନୀ ସତୀ ଦାତ୍ରୀ। ଗତି ମୁକ୍ତି ପ୍ରଦାୟିନୀ। ମଙ୍ଗଳକାରିଣୀ ବରଦାୟିନୀ ଗୋ। ଜୟ ଜୟ କର ସାନି। ଗୁଡ଼ ଘୃତ ଖଇ କଦଳୀ ନଡ଼ିଆ। ଧୂପ ଦୀପ ଭୋଗ କର୍ପୂର। ହରି ବୋଲ ସଙ୍ଗେ ହୁଳହୁଳି ଦେଲେ ଆନନ୍ଦ ହେବ ଉଜ୍ଜ୍ୱଳ। ଏନ୍ତା। ହଁ, କର୍ମା ଯେତେବେଲେ କର୍ ପାତେ ଗଲା। ହଁ, ଏଟା ପାନବାର ଖାଲି। ଏଟା ଖାଲି ପାନବାର। ହଁ, ହଁ। ଗ୍ରାହକ ବାହକ ମାନେ ଖାଲି ମା କେ ଡାକବେ, ବୁଆ କେ କେନ୍ତା ନି ଡାକଦେବା। ବୁଆ ପଛେ ହୋ। ବୁଆ ପଛେ। ଏ ହୋ। ହଁ। ହରଙ୍କ ଚନ୍ଦାରେ ତୁଇ ଉମା ହୋଇଛୁ। କରମ ସାନି ନାମେ ତୁଇ ପୂଜା ପାଉଛୁ। ମା ଗୋ ମା, କରମ ସାନି ମା, ମା ଗୋ ମା, କରମ ସାନି ମା, ସାରା ଦୁନିଆ କେ କୁଲ ଧରିଛୁ, ସାରା ଦୁନିଆ କେ କୁଲ ଧରିଛୁ। ହଏ, ହଏ, କେବେ ନୋ ସେଟିଂ, ନୋ ଫିଟିଂ। ହଁ। ଆମେ ଯେନ୍ତା ନାଇଁ ଜାନୁ। ହଁ। ହଁ। ଆରୁ ତାମାନେ ତାର୍ ବାଇନା କେ ଦେଖବା ଯେ ହେବା। ଲେ, ଲେ, ଲେ। ହଁ। ଯେନ୍ ବେଳକୁ ଉତ୍ପାତ ହେବା, ହଁ। ପୁରେ ଡେଗେ ଦେବ କାନ୍ଧ ଲାଗି। ଏ ପିଲା। ହଁ, ତୋର ଆର୍ କାନେ ହଏନ। ଇଟା ଗୁଟେ ପଦଟେ ଗଲା ଶୁନ୍। ହଁ? ଲାଜ ଜର୍ସି ଲୁଟିକା। ହଁ, ହଁ। କଳା କଜଳ ଆଖି ମାଖି। ହଁ। ପିନ୍ଧିଅଛୁ ମନାର ମାଲା। ଘୋଡ଼ା ଚଢ଼ି ବୁଲୁଛୁ ହାତେ ଖଡ଼ା ଧରିଛୁ। ଘୋଡ଼ା ଚଢ଼ି ବୁଲୁଛୁ ହାତେ ଖଡ଼ା ଧରିଛୁ। କରିଅଛୁ ମୁକୁଳା ବାଲ। ଆର୍ କରିଅଛୁ ମୁକୁଳା ବାଲ। ଯେନ୍ତା ହାରି ଗୁହାରି ଶୁନୁଛୁ। ଶୁନୁଛୁ। ଯାର୍ ଯେନ୍ତା ଦୁଃଖ ସୁଖ ଜାନୁଛୁ, ଯାର୍ ଯେନ୍ତା ଦୁଃଖ ସୁଖ ଜାନୁଛୁ। ମା ଗୋ ମା, କରମ ସାନି ମା, ମା ଗୋ ମା, କରମ ସାନି ମା, ସାରା ଦୁନିଆ କେ କୁଲା ଧରିଛୁ, ସାରା ଦୁନିଆ କେ କୁଲା ଧରିଛୁ, ସାରା ଦୁନିଆ କେ କୁଲା ଧରିଛୁ, ସାରା ଦୁନିଆ କେ କୁଲା ଧରିଛୁ। କାଁଟା କରୁ, ବଏଲର ଶିକାର କରୁଛନ୍, ନି ଖାଇଲେ ଚଲବୁ। କେନ୍ତା? ନାଇଁ, ନାଇଁ, ଇ ଦେ, ଆତା କାମ ନା। ଆତା। ହଁ, ହଁ, ହଁ। ଆଜ୍ଞା ନେ କହିଲେ କା, ବୁଆ କେ ଖାଲି କରମ ସାନି ନା, ଖାଲି ମା କେ ଖାଲି ଡାକୁଛ ବୋଲୁଛନ୍। ହଁ, ହଁ, ହଁ। ହଁ। ବୁଆ କେ ଖାଲି ନେ ଡାକଲେ ହେବା। ହଁ, ନେ, ନେ। ହଁ। ସେମାନେ ଡାକି ସେମାନେ। ସଭେ ଡାକନ୍। ହଁ। ଡାକିଥିବେ, ଡାକ। ହଁ। ଗୁରୁ ବୋଲିବାର ଦୁଇଟି ଅକ୍ଷର। ଏ ସଂସାର ମଧ୍ୟରେ ସାର। ଗୁରୁ ବୋଲିବାର ଦୁଇଟି ଅକ୍ଷର। ସଂସାର ମଧ୍ୟରେ ସାର। ଆରେ ମୂଢ଼ ମନ ବୁଝାଇ କହୁଛି, ଆରେ ମୂଢ଼ ମନ ବୁଝାଇ କହୁଛି। ଗୁରୁ ପଦେ ଆଶ୍ରୟ କର, ଗୁରୁ ବୋଲିବାର ଦୁଇଟି ଅକ୍ଷର। ସଂସାର ମଧ୍ୟରେ ସାର, ଗୁରୁ ବୋଲିବାର ଦୁଇଟି ଅକ୍ଷର। ସଂସାର ମଧ୍ୟରେ ସାର। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ଅଟି ଖାସି, ଅଟି ଖାସି ଭାଇ। ହଁ। ଆର୍ କେନ୍ତା ଅଛେ? ବାବୁ, ଜହନି ଥାକ୍ ନ। କେନ୍ତା? ଥାକବାର୍ ନାଇଁ। ହଁ, ହଁ, ଦେ, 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 ଦେ। ଆରେ ଖେକରେ ଖୁକରା କରିଆ। ନାଇଁ କେଁ ବୋ? ହଁ, ହଁ। ହଁ, ଏଟା ଦୂର ଟିକେ ପଳେଇଗଲା। ଆଚ୍ଛା, ଆଚ୍ଛା, ଫେର୍ ମା ଟିକେ ଲାଗିବା, ପିତା ମାତା। ହଁ, ହଁ, ହଁ। ପିତା ମାତା ଠାରୁ ବଡ଼ ଦେବତା କିଏ? ରଙ୍ଗରାଇ ନାହିଁ, ସରଗରାଇ ନାହିଁ। ପିତା ମାତା ଠାରୁ ବଡ଼ ଦେବତା କିଏ? ସରଗରାଇ ନାହିଁ, ସରଗରାଇ ନାହିଁ। ତାଙ୍କରି ଆଶିଷ ସାହା ଏକା ସେନା। ତାଙ୍କରି ଆଶିଷ ସାହା ଏକା ସେନା। ବିପଦ ତରିବା ପାଇଁ, ବିପଦ ତରିବା ପାଇଁ, ବିପଦ ତରିବା ପାଇଁ, ବିପଦ ତରିବା ପାଇଁ, ବିପଦ ତରିବା ପାଇଁ। ହଁ। ମନୁଷ୍ ଭୁସ୍କା ହେଲେ ବି ନାଇଁ କେଁ? ହଁ। କିଛି ଫରକ୍ ନାଇଁ। ଫରକ୍ ନାଇଁ। ନାଇଁ, ନାଇଁ, ମେସା ଟିକେ ଦେଖିଲା ଠିକ୍ ହଲୁଥିଲା, ଲୁଲୁ, ଲୁଲୁ। ହଁ। ଦେଖେ। ହଁ, ହଁ, ଆର୍ କେନ୍ତା ଅଛେ? ବାସ୍, ଇଟା ସରଲା। ହଁ। ଆମେ ଟିକେ ଟିକେ ଦେମା ବନିଛେ। ବେଲେ ମୋର୍ ଆଡ଼େ ପଛେ ହେବା। ବାସ୍, ବାସ୍। ଭୁରିଆ ଗାହା। ନାଇଁ, ନାଇଁ, ଚଟନି ବି ଯେନ୍ତା ଲାଗ୍ବା ହେନ୍ତା ଦେମା। ହେ ଜୁହାର ମାଗୋ କରମ ସାନି। ହେ ସାହା ହୋ ମା ଜଗତ ଜନନୀ। ହେ ଜୁହାର ମାଗୋ କରମ ସାନି। ହେ ସାହା ହୋ ମା ଜଗତ ଜନନୀ। ଘେନ ମୋର୍ ଭକତି ତୁହି ଦୟାବତୀ। ଘେନ ମୋର୍ ଭକତି ତୁହି ଦୟାବତୀ। ଘେନ ମୋର୍ ଭକତି ତୁହି ଦୟାବତୀ। ନମୋ ନମୋ ଠାକୁରାଣୀ। ହେ ଜୁହାର ମାଗୋ କରମ ସାନି। ହେ ସାହା ହୋ ମା ଜଗତ ଜନନୀ। ଜୁହାର ମାଗୋ କରମ ସାନି। ସାହା ହୋ ମା ଜଗତ ଜନନୀ। ହଁ, କହ। ଆଜକାଲିକା ପିଲାମାନେ ସବୁ ନାଇଁ କେଁ? ହଁ। ସମ୍ବଲପୁରୀ ଜହ ବଜେଇ କରି ହଁ। ଯାଉଛନ୍। ହଁ, ହଁ। ହେନ୍ତା ଯଦି ଇ ଲୋକ୍ ବି ନାଇଁ ବଜାବୁ ବୋଲେ, ଇ ଲୋକ୍ ବି ଗଲୁ ଏତ୍କେ ସରି। ହେଥିର୍ ଲାଗି ମେଛା ପକେଇ ନେଇଛି। ଜାଣିଛ କି ନାଇଁ? ହଁ। ଆର୍ କେନ୍ତା ଅଛେ? ଇ ଗୀତେ କହବା, କେତେଟା ଜୀବକେ ପାଲୁଛେ, ଇ ମା ପୁଷୁଛେ ଯେ। ହଁ, ହଁ। ଇ ଗୀତେ କହବା। ହଁ। ସ୍ୱପ୍ନ କୋଟି ଜୀବକେ ତୁଇ ପାଲୁଛୁ ଜନନୀ। ତୋର କରୁଣା ହେଲେ ମାଗୋ ଗରିବେ ଧନୀ। ସ୍ୱପ୍ନ କୋଟି ଜୀବକେ ତୁଇ ପାଲୁଛୁ ଜନନୀ। ତୋର କରୁଣା ହେଲେ ମାଗୋ ଗରିବେ ଧନୀ। ଯିଏ ଶୁନେ ତୋର ଚରିତ ତାକେ ହେଉ ପ୍ରସନ୍ନ। ଜଗତ ଜନନୀ ମାଗୋ ଦେଉ ଦିବ୍ୟ ଜ୍ଞାନ। ତୋ ଚରିତ ମାନ କରିବି ଗାୟନ। ତୋ ଚରିତ ମାନ କରିବି ଗାୟନ। ନମୋ ନମୋ ଠାକୁରାଣୀ। ଏ ଜୁହାର ମାଗୋ କରମ ସାନି। ନାଇଁ, ନାଇଁ, ତମରଟା ମହିନ୍ଦ୍ରା ଗାଡ଼ି ଏ। ହଁ। ଏଟା ମହିନ୍ଦ୍ରା ହୋ। ମହିନ୍ଦ୍ରା ଗାଡ଼ି। ଜୁହାର ମାଗୋ କରମ ସାନି, ସାହା ହୋ ମା ଜନନୀ। ଜୁହାର ମାଗୋ କରମ ସାନି, ସାହା ହୋ ମା ଜଗତ ଜନନୀ। ପ୍ରାଣୀ ଭକ୍ତି ଆତଯାତ। ହଁ, ତମରଟା ଏସା ତାକ ବୁଝ। ବେଲ୍ ଦୁଇ ତଲି ବେଲ୍ ତୁଇ ପଆଡ଼େ ଲଦା ହେଇଥିବା ଘିଚିବା। ହଏ ତ? ହଁ। ରହ, ରହ, ବୁଡ଼ା ମାଟି କେନ୍ତା ଚଲସି? ବୁଡ଼ା ମାଟି ବି ଚାଲସି। ଗାଡ଼ି ଯିବା, ଫଟ୍, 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 ଫଟ୍। ପଳେଇବା। ଆଜ୍ଞା, ଇହାନି କେନ୍ ଗାଡ଼ି ଢୁକୁଛେ ଜାନୁଛ? ହଁ। ହେନ୍ତା ବିଟ୍ ବି ଲାଗିଛେ। ହଁ, ଇଏ। ତେଲେ ଯା ହେ ପୁରେନ୍ କେ ଯାଇ ପାରସି। ହଁ। ହଁ? ରୁଥା ଘିଚବା ନ। ରୁଥି ରୁଥା କରି ଘିଚବା। ଏଇଟା ବାଟଟା ବାଟେ ଆମା। ସକାଲୁ ଯଦି ବୁଡ଼ା ଯାଏ ଯଦି ପାରୁଥିବୁ, ହଁ, ଆର୍ କେତେବେଲେ ଶୋଇବୁ? କେତେବେଲେ ଶୋଇବୁ? ଆଚ୍ଛା, ଆଚ୍ଛା। କଥା ମୁଟା ନେ ଜମ, ଆର୍ ସକାଳେ କହିଦେବୁ। ହଁ, ହଁ। ହରି ହେ ଦିନେ କସେ କୃଷ୍ଣ। ଇନ୍ଦ୍ରପ୍ରସ୍ଥପୁରେ ହେ ପ୍ରବେଶ ହଏଲେ ହେ ଯାଏ। ହେ ପ୍ରବେଶ ହୋଇଲେ ସେ ଯାଇ ଯୁଧିଷ୍ଠିର ଦେବଙ୍କୁ ହେ ଦର୍ଶନ କରି, ହେ ଯୁଧିଷ୍ଠିର ଦେବଙ୍କୁ ହେ ଦର୍ଶନ କରି ବସିଲେ ସେ ରମ୍ଭାଏ ସେ। ଭୀମା ସେନ କୃଷ୍ଣ ପଦ୍ମେ ପୂଜା କଲେ ସେ ମାତୃ ଦେବୀ ସୁତ ଲାଗିଲେ ସେ ଦେଖେ ସେ କୃଷ୍ଣ ଆନନ୍ଦ ହେଲେ ସେ। ଭୀମା। ଆରେ ଧର୍ମନନ୍ଦନକୁ ଆମେ ଇଆଡ଼େ ଗାଏଲେ, ତୁଇ ହାଡ଼େ ମାନ ଦେବୁ। ଆରେ ଯଦି ସିଆଡ଼େ ଗାଏଲେ, ସିଆଡ଼େ ତାମି ଦେବୁ। ଆହା, ଧର୍ମନନ୍ଦନକୁ ସେ ସଳ ପଚାରନ୍ତି, ହେ କହନ୍ତେ ପଦ୍ମଳ ହେ କହନ୍ତେ ପଦ୍ମଲୋଚନ। ଏ ବଡ଼ ଠାକୁରେ ମତେ ପେଶିଲେ, ହେ ଘେନି ସୁଭଦ୍ରା ଅର୍ଜୁନ ସେ। ଶୁଣି ଆହା ଯୋ ଦେତେ ତୋଷ। ଅର୍ଜୁନଙ୍କୁ ହକାରିଲେ ପାଶ ସେ, ନେଇ ଆସିଛନ୍ତି ପୀତ ବସ ସେ, ଯାଅ ବୋଲି ଦେଲେ ଆଦେଶ ସେ। ଶୁଣି ମାନ ରହିଗଲା ଯେ। ମାନ ରହିଗଲା ଯେ। ମାନ ରହିଗଲା, ମାନ ରହିଗଲା ପରେ। କିଏ ହବ? କିଏ କହେଲା ବୋ? ତମେ କହୁଛ ସମଧି। ଜୁହାର ଆଜ୍ଞା। ଜୁହାର କେ ହେବାର ଲାଗି ମାନ ରହିଗଲା ପହିଲେ। ମାନ ରହିଗଲା ପହିଲେ। ବାବୁ। ହଁ, ଇଟାକେ କର୍ମାର ତାନେ ଆନମା। ହଁ। କର୍ମାର ତାନେ ଆନମା। ହଏ। ଆମେ ତ ଇଟା ଆଜକାଲି, ହଏ ବୋ। ଦାଦା, ଆମେ ତ ଇଟା ଆଜକାଲି ଗାଁ ଗୋ। ଇଟା କେନ୍ ବତରେ ତାନ ଆନମା, କାଣା ଆନମା, ତୁଇ ସିନା କହେ, ଆମେ କହୁଛୁ। ଦୁନିଆରେ ଦେଖୁଛୁ ପରେ। ମାଝି ଟୁକେଲ ବଡ଼ ବୋହୂ। ବୋଇଲେ କାଣା ମାଝି ଟୁକେଲ ବେଟା? ଆଚ୍ଛା, ଆଚ୍ଛା। ହଁ, ହଁ। ମାନେ ହେଲେ ସ୍ତ୍ରୀ ଅଙ୍ଗ। ହଁ, ହଁ। ଭାକ ହେଲା ପୁରୁଷ ଅଙ୍ଗ। ହଁ, ହଁ। ବୁଝଲୁ କି ନି? ହଁ। ମାଝି ମାନେ, ଇହାନି ଦୁନିଆ ଆମର୍ ସବୁ ଦେଶଟା ମାଝି ମାନେ ଚଲୁଛେ। ବାସ୍, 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 ବାସ୍। କି ମନୁଷ୍ୟ ମାନେ ଚଲୁଛେ? ନାଇଁ, ନାଇଁ। ଏମଏଲଏ, ଏମପି ଯାହା ଯାହା ବି ଅଛନ୍, ରାଷ୍ଟ୍ରପତି ଯାହା ଯାହା ବି ଅଛନ୍, ହଁ। ମାଝି ନି ହେଲେ ଚଲଲା ନାଇଁ ଆଜ୍ଞା। ହଁ, ହଁ। କି ଆମର୍ ଘରେ ବି, ଗାଁନ ବି, ମାଝିର୍ ମାନେ ଅମକା କରବ ବୋଇଲେ ଗ୍ୟାରେଣ୍ଟି କରବ। କରୁଛ କି ନାଇଁ ଆଜ୍ଞା? ହଁ। ହଁ? ଦାଦା, ଦାଦା। ତୁମେ ତାନେ ଆବା। ହଁ, ହଁ। ତାର୍ ପରେ କର୍ମା, ସୋର୍ କେ ଟିକେ ନାଇଁ ଆନଲେ ହେବା କେଁ? ନାଇଁ ହଏ, ହଏ ବୋ, କରମ୍ ସାରି ନାଚି ଯାଇଛୁ, ଆରୁ ଇଥି ତ ହେଇଯିବୁ ଯେ ହେବା। ହଏ ବୋ। ହଁ? ତୁଇ ତ ଆଇଛୁ। ହଁ। କେନ୍କେ ଆଇଛୁ? କରମ୍ ସାନି ନାଚି। କରମ୍ ସାନି ନାଚି। ହଁ। କୁନୁ ଆଇଲୁ କେନ୍କେ? ଘରକେ ଯିବୁ। ମାମୁଁ ଘରକେ ଆଇବୁ। ହଁ। ଜୁହାର କକା ବଏଲେ ହେବା? ନାଇଁ ହଏ, ନାଇଁ ହଏ। ଆହା। ଦିନେକ ଶ୍ରୀକୃଷ୍ଣ ଇନ୍ଦ୍ରପ୍ରସ୍ଥ ପରେ, ଦିନେକ ଶ୍ରୀକୃଷ୍ଣ ଇନ୍ଦ୍ରପ୍ରସ୍ଥ ପରେ ପ୍ରବେଶ ହୋଇଲେ ଯାଏ। ପ୍ରବେଶ ହୋଇଲେ ଯାଏ। ଯୁଧିଷ୍ଠିର ଦେବଙ୍କୁ ଦର୍ଶନ କରିଣ, ଯୁଧିଷ୍ଠିର ଦେବଙ୍କୁ ଦର୍ଶନ କରିଣ, ବସିଲେ ସେ ରଣ ପାଏ ସେ। ଭୀମା ସେନା ଉଠିଲେ, ଭୀମା। ଯେନ୍ତା ଜୋର୍ ଥିସି, ହଏ। କର୍ମାର ଗୁଟେ ହେନ୍ତା ସୋର୍ ଥିସି। ଆଚ୍ଛା, ଆଚ୍ଛା। ନାଇଁ କେଁ? ହଁ।